Hello everyone, good morning all of you. ସମସ୍ତଙ୍କୁ ଜୁହାର। କେନ୍ତା ଅଛନ୍ ଆପଣମାନେ? ତ ଆସୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବା ଆଗରୁ ମୁଇଁ ଚାହା ବନଉଛେଁ, ଦେଖିପାରୁଥିବେ। ଆଜି ମର୍ଣ୍ଣିଂ ଟାଇମ୍ ଏ, ତ ଆଜି ଆମେ ଗୁଟେ ନିକେ ଯିବାର୍ ଲାଗି ବାହାରୁଛୁ, ତ ଭିଡ଼ିଓରେ ବନେ ରହୁନ୍। ଆପଣଙ୍କୁ ମୋର୍ ଚ୍ୟାନେଲ୍ ଭଲ୍ ଲାଗବା ବେଲେ ସବସ୍କ୍ରାଇବ୍ କରବେ, ସାଇଡ଼୍ରେ ଥିବା ବେଲ୍ ଘଣ୍ଟିକେ ବଜାବେ ଏବଂ ଲାଇକ୍ କରବେ। ଇଟା ମୁଇଁ ଆମର୍ ଘରର୍ ସବକର୍ ଲାଗି ସକାଲୁ ଚାହା ବନାସି। ସଭେ ତ ନାଇଁ ପିଅନ୍ ଚାହା, ମା ପିଇସନ୍, ତ ତାଙ୍କର୍ ଲାଗି ଚାହା ବନାବାକେ ପଡ଼୍ସି ସକାଲୁ ସକାଲୁ। ଦେଖୁଥିବେ, ଚାହା ଗରମ ହଉଛେ, ଫୁଟୁଛେ। ଆଉ ନା ଚାହାକେ ଯଦି ଏନ୍ତା ଚଲଉଥିବେ, ଘାଟୁଥିବେ ବେଲେ ତାର୍ ଟେଷ୍ଟ ବଢ଼୍ସି ଟିକେ। ତ ଏବେକା ମୁଇଁ କପ୍ କାଢ଼ିକିରି ଚାହାକେ ଛାନିକିରି ଦେଇଦେମି। ତାର୍ ପରେ ଆପଣମାନଙ୍କର୍ ସାଙ୍ଗେ କଥା ଲାଗମି। ତ ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ଫାଷ୍ଟରୁ ମୋର୍ ବାରେ ଜାନିପାରବେ, ଇଣ୍ଟରେଷ୍ଟ ଲାଗ୍ବା। ଆଉ ଧୀରେ ଧୀରେ କିରି ମତେ ବି ଭଲ୍ ଲାଗ୍ବା ଭିଡ଼ିଓ ବନାବାର୍ ଲାଗି। ଦେଖିପାରୁଥିବେ ଆପଣମାନେ। ତ ଏଟା ଚା ହେଇଗଲା ରେଡ଼ି। ଏବେକା ଯିମି ଯାଉଛେ ମା ଘରକୁ, ଦେମି ଚା। ତ ଏଟା ମା ଅନ୍ଧାରେ ବଇଛନ୍, ନାଇଁ ଦିଶେ ଅବଶ୍ୟ। ଚାହା ଦେମି। ଲାଇଟ୍ଟା ନାଇଁ ଜଲବାର୍ ତ ଏ ଘରର୍, ସେଥିର୍ଲାଗି ଅନ୍ଧାର ଦିଶୁଛେ, ଆପଣମାନେ ନାଇଁ ଦେଖିପାରୁଥିବେ, ସେଥିର୍ଲାଗି ମାଫ୍ କରବେ। ଆଉ ଚାହା ଦେଇକିରି ଆଇ ସାରିଲା ପରେ ଇଟା ଆମର୍ ଆଜ୍ଞା ବଇଛନ୍ ଆମର୍ ଦୁକାନ ଘରେ, ଆଉ ଏଟା ମୋବାଇଲ୍ ଦେଖୁଛନ୍ ସକାଲୁ ସକାଲୁ। ମୁଇଁ ଏଟା କହୁଛେଁ ଭିଡ଼ିଓ ବନଉଛେଁ, ପୋଷ୍ଟ କରମି ୟୁଟ୍ୟୁବରେ ବୋଲିକିରି। ଆଉ ମୁଇଁ ଗାଧି ବୁଡ଼ିକିରି ଆଇ ସାରିଲିନ। ଏଟା ଦେଖିପାରୁଥିବେ ଆପଣମାନେ ମୋର ପେଣ୍ଟିଂ ସେଣ୍ଟିଂ କେନ୍ତା ଚାଲିଛେ ଯେ। ବହୁତ ସ୍ପିଡ୍ ସ୍ପିଡ୍ ହଉଛେ ନା, ହେସି ନ ତ ଭିଡ଼ିଓ ମାନଙ୍କୁ। ଆଶା କରମି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗୁ ଆଉ ବହୁତ ମାତ୍ରାରେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ମୋର୍ ନୂଆ ଚ୍ୟାନେଲ୍ ଏ, କେନ୍ତା କରି ଆଉ ଟିକେ ବଢ଼ୁ ଆଗକେ, ସେଟା ଚାହୁଁଛେ। ଆଉ ଆଜି ନା ଆମେ ଏଟା ମା ଆଇକିରି ଥିଲେ, ମାନେ ଆଈ ମା ଆସିକିରି ମାମୁଁ ଘର, ମାର ମା ଆସିକିରି ଥିଲେ ଆମ ଘରେ। ତ ବେଲେ ତାଙ୍କୁ ଆଜି ଆମେ ଛାଡ଼ି ଯିବାର୍ ଲାଗି ବାହାରମୁ। ତ ଏଇଟା ଦେଖିପାରୁଥିବେ ଆମର୍ ଘର୍ ଏ, ସାମ୍ନା ପଟ୍ ଏଟା ଆମର୍ ଘରର୍। ତ ଏଟା ଆମେ ବାହାରି ଗଲୁନ ଯିବାର୍ ଲାଗି। କିଛି କିଛି ଭିଡ଼ିଓ ମିସ୍ ହେଇଯାଇଛେ, ମାଫ୍ କରବେ। ତ ଫାଷ୍ଟ ଭିଡ଼ିଓ, ସେକେଣ୍ଡ ଭିଡ଼ିଓ ଆପଣଙ୍କୁ ପରେ ଦେମି। ଏଟା ଗାଡ଼ିରେ, ଏଟା ମୋର୍ ଦିଅର। ଦେଖିପାରୁଥିବେ, ଭିଡ଼ିଓଟା ମୋଡ଼ି ହେଇଯାଇଛେ। ଏଟା ଆମର୍ ଘରୁ ବାହାରଲୁ ଗାଡ଼ିରେ, ଆମର୍ ଗାଁ ଏଟା। ଯାଉଛୁ ଏଟା ଆମେ ଏବେକା। ଫାଷ୍ଟ ଯିମୁ ବ୍ରଜରାଜନଗର, ଫିର୍ ଯିମୁ ରାଉରକେଲା। ତ ଫାଷ୍ଟ ଏଟା ସାଇଡ଼୍ରେ ବଇଛନ୍ ଆଈ ମା, ମୁଇଁ, ମୋର୍ ହଜବେଣ୍ଡ, ତାପରେ ଦାଦା ଏଟା, ତାପରେ ଏଟା ଦିଅରଟେ, ତାଙ୍କୁ ମାମୁଁ ବୋଲମି, ସାଇଡ଼୍ରେ ବସିଛନ୍। ଆଇ ସାଇଡ଼୍ରେ ଯେନ୍ ବସିଛନ୍ ମୋର୍ ଶାଶୁ ମା ଏଟା। ଆଉ ଏଟା ଫାଷ୍ଟ ଭିଡ଼ିଓ ଏ ମୋର୍, ଆଉ ଇତାର୍ ପାର୍ଟ 2ଟା ପଛେ ଦେଖିପାରବେ ଆପଣମାନେ। ପାର୍ଟ 2ଟା ମୁଇଁ ପଛେ ରେଡ଼ି କରି ପୋଷ୍ଟ କରମି। ତ ଫାଷ୍ଟ ଭିଡ଼ିଓଟା ଏତିକିରେ ଏଣ୍ଡ କରୁଛେଁ। ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ please like, share, comment and subscribe କରିଦେବେ ମୋର୍ ଚ୍ୟାନେଲ୍କେ। ରହିଲି, ସମସ୍ତଙ୍କୁ ଜୁହାର।